ବର୍ଷାଥି ଭିଜି ଭିଜି 2 ବଜେକେ ଆମେ ବରଗଡ଼କେ ପହଞ୍ଚିଲୁ। ଆର୍ ଇନୁ ଫେର୍ ଆମକୁ ଆଏଜ୍ କାହିଁ ପଲାବାର୍ ଅଛେ ବେଲେ ଟ୍ରେନ୍ ଅଛେ ଆମର୍ 3:45କେ। ବରଗଡ଼େ ତ ଇଣ୍ଟରସିଟି ଆପଣମାନେ ଜାନିଥିବେ 3:35କେ ଅଛେ। ତ ସେଥିର୍ଲାଗି ଆମେ ଫଟାଫଟ୍ ବାହାରି ଗଲୁ ଆଉ ଯେତ୍କି ଭିଜିଥିଲୁ ଡ୍ରେସ୍ ସବୁ ଚେଞ୍ଜ କଲୁ। ଆର୍ ପୁରା ଗୁଟେ ଦିନ୍ ବି ଇଥର ରହି ନା ପାରବାର୍ ବୋଲିକରି ବହୁତ ମନ୍ ଦୁଃଖ। ଆଉ ବରଗଡ଼ ସିଟିକେ ଆମର୍ ନିଜର୍ ସିଟି ଭଲିଆ ଲାଗ୍ସି। ଆଉ ସେନୁ ବୁଲଲେ ନା ବହୁତ, ମାନେ ବହୁତ ମନ୍ ଲାଗ୍ସି। ଯେତେ ବି ଆମେ ଭୁବନେଶ୍ୱର, କଟକ, ଢେଙ୍କାନାଳ ବୁଲଲେ ବି ଆମକୁ କିନି ବରଗଡ଼ ସିଟିଟା ବହୁତ ବଢ଼ିଆ ଲାଗ୍ସି। ତ ଇଥର କିନି ଆମେ ଏତେ ବିଜି ରହିଯାଇଥିଲୁ ଯେ ଗୁଟେ ଦିନ୍ ବି ରହି ନା ପାରଲୁ। ଆପଣମାନଙ୍କର ଯେତେଟା ବି ଅର୍ଡ଼ର ଥିଲା, ଏ 2 ଦିନ୍ ଭିତରେ ସବୁକେ ମତେ ଫେର୍ ଡେଲିଭର କରବାର୍ ଥିଲା ଆପଣମାନଙ୍କୁ, ମାନେ ପଠାବାର୍ ଥିଲା। ତ ସେଥିର୍ଲାଗି ଇଥର ବିଲକୁଲ ରହି ନା ପାରଲୁ ଆର୍ ସାଙ୍ଗେ ସାଙ୍ଗେ ପଲେଇ ଆସ୍ଲୁ। ଆପଣମାନଙ୍କୁ ଯେନ୍ମାନଙ୍କୁ ପାର୍ସଲ ମାନେ ରିସିଭ୍ ହେଲାନ, ଟିକେ ବଢ଼ିଆ ବଢ଼ିଆ କମେଣ୍ଟ ଦେବେ କି ଆପଣମାନଙ୍କୁ କେନ୍ତା ରିସିଭ୍ ହେଇଛେ। ତାପରେ ଇନୁ ଯେତେବେଲେ ଟ୍ରେନ୍ରେ ବସ୍ଲୁ, ଶ୍ରୁତିମା ଦେଖୁନ୍ ଟ୍ରେନ୍ ନାଇଁ ଚାଲବାର୍ ଯେ ଗୁସ୍ସା ହେଇଯାଇଛେ। ଟ୍ରେନ୍କେ ଚାଲ, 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 ଏନ୍ତା ହିଁ କହୁଛେ। ଛୁଆମାନଙ୍କରଟା ତ ମଜା ଲାଗ୍ସି ଟ୍ରେନ୍ରେ, ଆପଣମାନେ ଜାନିଥିବେ। ବଡ଼ମାନେ କାଣା ବସି ବସି ବୋର୍ ହେଇକରି ମୋବାଇଲ୍ ଦେଖବେ, ନାହେଲେ ଇଟା ପେପର୍ ପଢ଼ବେ। କିନ୍ତୁ ଛୁଆମାନେ ଯଦି ଥିବେ ସାଙ୍ଗେ, ଖାଏବାର୍କେ ବି ବହୁତ ମିଲସି। ଛୁଆମାନେ ଇଟା ସେଟା ଖାଏମୁ ପିଇମୁ ବୋଲୁଥିସନ୍, ସେଥିର୍ଲାଗି ମା ବୁଆକେ ବି ମିଲି ଯାଏସି। ଆପଣମାନେ ତ ମିନି ବ୍ଲଗ୍କେ ବହୁତ ସାରା ଭଲ୍ ପାଏବାର୍ ଦଉଛନ୍। ଯେନ୍ମାନେ ନୂଆ ଯୁଡ଼ିଛନ୍, ଟିକେ ସବସ୍କ୍ରାଇବ୍ କରି ନଉଥିବେ ଯେ ଆପଣମାନଙ୍କର୍ ନିକେ ଜଲ୍ଦି ପଲେଇ ଆସ୍ବା। ଇହାଦେ ଦେଖୁନ୍ ପୁରା କେତେ ବଢ଼ିଆ ମାନେ ଟ୍ରେନ୍ର ଜର୍ଣ୍ଣିଟା ଭଲ୍ ଲାଗୁଛେ। ଆର୍ ବିଜଲି କେନ୍ତା ମାରୁଛେ, ବର୍ଷା ବି ପୁରା ପ୍ରବଳ ବର୍ଷା ଇନୁ ହଉଛେ। ଆର୍ ଟିକେ ଆଗ୍କେ ଗୁଟେ ଷ୍ଟେସନରେ ମୁଇଁ ଦେଖୁନ୍ ମୋର୍ ଅବସ୍ଥା କାଣା ହେଇଗଲାନ, ଟ୍ରେନ୍ ଉଡ଼ି ଉଡ଼ି ପୁରା ସମସ୍ତେ ପୁରା ଅଥା ହେଇଗଲୁନ। ଆର୍ ଇ ଜାଗାରେ ପୁରା ଆହୁରି ବର୍ଷା ହଉଥିଲା। ଆମକୁ ତ ଘର୍ ପହଞ୍ଚିବାର୍ ଲାଗି ଇନ ଇହାଦେ ଟିକେ ଲେଟ୍ ହେଇଯିବା। ବାଟେ କାଣା କାଣା ଟିକେ ନେଇକରି ଯିମା ବୋଲିକରି ଭାବିଥିଲି, ବାକି ଫେର୍ ମୁଇଁ ଘରକେ ଯାଇକରି ରନ୍ଧାବଢ଼ା କରଲି ଆଉ ସମସ୍ତେ ଖାନା ପିନା କଲୁ। ଇ ବ୍ଲଗ୍ଟା ମୁଇଁ ଆଜିର୍କା ଇନୁ ଏଣ୍ଡ କରୁଛେଁ। ଫେର୍ ଗୁଟେ ନୂଆ ଆଉ ମିନି ବ୍ଲଗ୍ରେ ଆପଣମାନଙ୍କର ସାଙ୍ଗେ ଦେଖା ହେମା। ନମସ୍କାର।